भक्तिसारं भुजगेन्द्रहारं सदा वसन्तं हृदयारविन्दे भवं भवानी सहितं नमामि। कर्पूरगा ଫ୍ରେଣ୍ଡସ୍, ସରିଗଲା ଇହାଦେ ପୂଜା। ଆଉ ସକାଲୁ ଉଠିକି ଗାଧି ପାଧିକିରି ପୂଜା ବି ସରିଗଲାନ। ବେଲେ ମା ଘରର୍ ପୂଜା କଲେ ଆଉ ମୁଇଁ ଇନଟା କଲି। ଆଉ ତାପରେ ନିକା ଆଜି ଯାଉଁ ଟିକେ ଜଲଖିଆ ବନେଇଦେମା। ଆଉ ତାରପରେ ଫିର୍ ମା ଆଜି ରାନ୍ଧବେ ସାରୁର ଗୁଟେ ରେସିପି, ସାରୁ ଶାଗ ନାଡ଼ର। ଆଉ ସେଟା ବି ଆମର୍ ବାରିଆଡ଼େ କେନ୍ ହେଇଛେ, ମୁଇଁ ଆପଣମାନକେ ଦେଖାମି। ତ ଦେଖୁନ୍, ଏଟା ମୁଇଁ ବନେଇ ଦଉଛେଁ ଇହାଦେ ସିମିଆ ମିଠାଟା। ଆଉ ଦେଖୁନ୍, ଏଟା ପୁରା ରେଡ଼ି ହେଇଗଲାନ। ତ ଫ୍ରେଣ୍ଡସ୍, ଇହାଦେ ତାପରେ ଏଟା କୋବି ଭଜା ବସେଇଛୁଁ। ତ ଚାଲୁନ୍ ଦେଖମା ଇହାଦେ ଆମର୍ କେନେ ସାରୁ ଗଛ୍ ଲଗା ହେଇଛେ ଆଉ କେନ୍ତା କରି ମା ରାନ୍ଧବେ ସେଟା ଯେ ମୁଇଁ ଆପଣମାନକେ ଦେଖାମି। ତ ଚାଲୁନ୍। ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ରୁବି ଆପଣମାନକେ ୱେଲକମ୍ ଜଣାଉଛେଁ ରୁବି ସମ୍ବଲପୁରୀ ଭ୍ଲଗ୍‌କେ। ତ ଫ୍ରେଣ୍ଡସ୍ ମାନେ, ଇହାଦେ ମୁଇଁ ଆସିଛେଁ ବାରି ଆଡ଼କେ ଆମର୍ ସାରୁ ନାଡ଼, ଶାଗ ନାଡ଼ ନେଇ। ତ ଦେଖୁନ୍ କେନେ ଆମର୍ ହେଇଛେ ଯେ, ଏଟା କେତେ ହେଇଛେ ଶାଗ, ସାରୁରଟା। ବେଲେ ସାରୁ ଶାଗ୍ ବି ରାନ୍ଧସୁଁ ଆକ୍ଚୁଆଲି, ଆଉ ସାରୁର ବହୁତଟେ ଜିନିଷ୍, ସାରୁ ପତରର ରେସିପି ବହୁତଟେ ଜିନିଷ୍ ବନାସୁଁ। ବାକି ନିକା ସାରୁ ପତର୍ ଦେଖୁନ୍ ଖରାପ୍ ହେଇଯାଇଛେ, ଆଉ ସେଥିର୍ଲାଗି ଆଜି କହିଲେ ମା ନାଡ଼ର ଗୁଟେ ରେସିପି ବନାମା। ତ ସେଥିର୍ଲାଗି ଏଟା ଦେଖୁନ୍ ଶାଗ ଆମର୍ ତୁଲା ହେଇରହିଛେ, ଆଉ ତାରପରେ ଇହାଦେ ବନାମୁ ଏଟା। ଆଉ ଦେଖୁନ୍, ଏଟା ନିକେ ଆଜି ଖିରସା ବନେଇଥିଲୁ, ତ ସେଟାକେ ମୁଇଁ ସମସ୍ତଙ୍କର୍ ଲାଗି ଏଟା ବାଢ଼ୁଥିଲି ଖାଇବାର୍ ଲାଗି। ଆଉ ହେତେବେଲେ ନିକେ ଏଇଟା ସର୍ଟସଟେ ବନେଇଥିଲି, ତ ସେଟା ଏଥିରେ ଏଡ୍ କରିଦେଇଛେଁ। ଆର୍ ନିକେ ତ ଚାଲୁନ୍, ମା କେନ୍ତା କରି ରାନ୍ଧବେ ଯେ ସେଟା ମୁଇଁ ଆପଣମାନକେ ଦେଖାମି। ଆଉ ଦେଖୁନ୍, ଏଟା ମା ବାଛୁଛନ୍ ସାରୁର ନାଡ଼। ଆଉ ନାଡ଼ରୁ ନିକେ ଏନ୍ତା ମାନେ ସେ ପଟ ଟାଇପ୍‌ର ଏନ୍ତା ବାହାରସି, ତ ସେଟାକେ ଅଲଗେଇ ଦେବେ। ଆଉ ତାପରେ ଏନ୍ତା ଖଡ଼ା ସେପ୍‌ରେ ଏନ୍ତା ଭାଙ୍ଗିକି ରଖ୍ବେ ଏଟା ସବୁ। ଆଉ ନିକେ ଇତାର୍ ଟେଷ୍ଟ ବହୁତ ହି ବଢ଼ିଆ ଲାଗ୍ସି। ଆଗରୁ ବି ଥରେ ବନା ହେଇଥିଲା, ତ ବହୁତ ଟେଷ୍ଟି ଲାଗ୍ସି। ଆର୍ ଆପଣମାନେ ବି ନିକେ ଏନ୍ତା କରି ବନେଇକି ଦେଖିବେ। ବେଲେ ନିକେ ପୁରା ସେ ମାଛର ଟେଷ୍ଟ ବାଗି ଲାଗ୍ସି। ଆପଣମାନେ ଏନ୍ତା ବନେଇକି ଦେଖିବେ, ଖାଇବେ। ଦେଖୁନ୍, ନାଡ଼ ଏଇଟା ଏନ୍ତା କରି ଚକୁରେ ବି ଅଲଗେଇ ହେବା। ତ ଫ୍ରେଣ୍ଡସ୍, ଦେଖୁନ୍, ମା ଏଇଟା ସବୁ ବାଛି ସାରିଲେନ, ଆଉ ଏଇଟା ଦୁଇଟା ନ ଅଛେ ତେଲ୍। ଆର୍ ମୁଇଁ ଏଇଟା ଅଛେଁ କିଚେନ୍‌ରେ, ବେଲେ ଚାଲିଛେ ରନ୍ଧା ବଢ଼ା ହେନ୍ତା। ଆର୍ ମା ବେଲେ ବନାବେ ଏଇଟା। ତାପରେ କେନ୍ତାକି ମୁଇଁ ଆପଣମାନକେ ଦେଖାମି, ମା କେନ୍ତାକି ବନାବେ ଯେ ସାରୁନ୍ ସେଟା କରି ସବୁ ଆଉ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଭିଡ଼ିଓରେ ବନି ରହୁନ୍। ଆଉ ଇହାଦେ ଟିକେ କାମ୍ ଅଛେ ମୋର୍, ମୁଇଁ ଟିକେ ସାରି ଦେସି ଆଉ ଫିର୍ ଆପଣମାନକେ ଦେଖଉଛେଁ। ତ ଦେଖୁନ୍ ଫ୍ରେଣ୍ଡସ୍, ଏଇଟା ହେଇଗଲାନ ଆମର୍ ଶାଗ୍। ଆଉ ଏଇଟା ହଉଛେ କାଁ ବଲସନ୍ କି ଗଧପୁନି ଶାଗ୍। ଆର୍ ମା ଇହାଦେ ଏଇଟା ନାଡ଼ ରାନ୍ଧବେ। ଦେଖୁନ୍, ପହେଲା କଢ଼େଇରେ ତେଲ୍ ସୋରଷ ଦେଇକରି ନାଡ଼କେ ଏଥିରେ ଏଡ୍ କରିଦେଲି। ଆଉ ଏଥିରେ ଆର୍ କାଣା କାଣା ପକାବି ଯେ ସେଟା ବି ମୁଇଁ ଆପଣମାନକେ ଦେଖଉଛେଁ, ଦେଖୁନ୍। ଆର୍ ଏଥିରେ ପକା ହେବା ଆଲୁ ଆର୍ ବାଇଗନ୍, ସେଟା ବି ହେନ୍ତା ଲମ୍ବା ଲମ୍ବା କରି କଟା ହେଇଛେ। ଆଉ ଏଥିରେ ନୁନ୍ ଟିକେ ଏଡ୍ କରିଦେଇକିରି ତାପରେ ଏଇଟା ଭାଜିଦେବେ ଭଲ୍ କରି। ତ ଦେଖୁନ୍, ଏଇଟା ସେ ଆଲୁ ବାଇଗନ୍‌କେ ଲମ୍ବା ଲମ୍ବା କରି କଟା ହେଇକି ଥିଲା, ସେଟାକେ ତାପରେ ନିକେ ନାଡ଼ ଟିକେ ଭାଜି ଆସିଲେ ତାପରେ ଏଥିରେ ଆଲୁକେ ଏଡ୍ କରିଦେବେ। ଆରେ ବାଇଗନ୍ ନିକେ ଇହାଦେ ନାଇଁ ଦଉଁ ବେଲେ ଏଇଟା ଭାଜି ହେଇ ସାରିଲାନ। ତାପରେ ଦେଖୁନ୍, ଫେର୍ ଗୁଟେ ଚାମଚ ତେଲ୍ ଦେଇକିରି, ସୋରଷ ଦେଇକିରି, ତାପରେ ପାତଲଘଣ୍ଟା ତିନିଟା ଦେଇକିରି ଦେଇଦେଲେ ମା। ଆଉ ଏଇଟା ଭାଜୁଛନ୍। ଆଉ ତାପରେ ଏଇଟା ହଲ୍ଦି ଏଡ୍ କରିଦଉଛନ୍। ବେଲେ ଆମର ହଲ୍ଦିରେ ନିକେ ସୋରଷ ମିଶି ଯାଇଥିଲା, ତ ସେଟା କେଲେଇକି ଦଉଥିଲେ ଛାଛନାରେ ଛାନିକି। ଆର୍ ଏଇଟା ଦେଖୁନ୍, ସୋରଷ ଗୁଟେ ଚାମଚ, ଲେସୁନ୍ ଗୁଟେ ମୁଢା ଆଉ ମିର୍ଚାକେ ବଟା ହେଇକିରି ଏଇଟା ଅଛେ। ଆର୍ ଏଟାକେ ମା ତାପରେ ଏଡ୍ କରବେ ପାତଲଘଣ୍ଟା ବିଲି ଗଲା ପରେ। ତ ଦେଖୁନ୍, ଇହାଦେ ସୋରଷ ବଟାକେ ଏଡ୍ କରିଦେଲେ ଆଉ ଟିକେ ଭାଜବେ। ଆର୍ ଆମେ ନିକେ ଇଆଡ଼େ ଏଇଟା ରୁଟି କରୁଥିଲୁ ରିଙ୍କି ସାଙ୍ଗେ। ଆର୍ ଦେଖୁନ୍, ତାପରେ ଏଥିରେ ମା ଏଇଟା ଏଡ଼୍ କରିଦଉଛନ୍ ଆଲୁକେ। ତାରପରେ ବାଇଗନକେ ଏଡ଼୍ କରିଦେଲେ। ଆଉ ତାରପରେ ନାଡ଼କେ ଏଡ଼୍ କରିଦେଇକି ଭଲକି ଟିକେ କଷି ହେବା। ତ ଢାପି ଦେଇଛନ୍ ଟିକେ ସିଝବା ବୋଲିକି। ତାପରେ ଏଥିରେ ପାଣି ଏଡ଼୍ କରିଦେଲେ। ଆର୍ ଏଡ଼ିକେ ଢାପି ଦେମା 5 ମିନିଟ୍ ତକ୍। ଆର୍ ଏନ୍ତାକି ଆପଣମାନେ ବନେଇକି ଦେଖିବେ ତ ଟେଷ୍ଟ ବହୁତ ହି ବଢ଼ିଆ ଲାଗ୍ସି। ଆଉ କେନ୍ତା ଦିଶୁଛେ ତାର୍ ଫାଇନାଲ୍ ଲୁକ୍ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଦେଖୁନ୍ କେନ୍ତା ଦିଶୁଛେ ଯେ, ଆଉ ଯେନ୍ତା ଦିଶୁଛେ ନିକେ ହେନ୍ତା ଟେଷ୍ଟ ବି ଲାଗ୍ସି। ବୋଇଲେ ନିକେ ଆମେ ନର୍ମାଲି କେନ୍ତା ନାଡ଼ ଫିକି ଦେସୁଁ, କେନ୍ତା ବନେଇକି ବହୁତ ହି ଟେଷ୍ଟି ଜିନିଷ୍ ବି ଖାଇ ହେସି। ହାଏ ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନକେ ଆଜିର ଭ୍ଲଗ୍ଟା ଭଲ୍ ଲାଗିଥିବା। ଆଉ ଯଦି ଭଲ୍ ଲାଗଲା ବୋଇଲେ ନିକେ ଲାଇକ୍ଟେ ଆଉ ସେୟାରଟେ କରିଦେବେ। ଆଉ ଯେନ୍ମାନେ ଚ୍ୟାନେଲ୍ରେ ନ୍ୟୁ ଅଛନ୍ ସେମାନେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ବି କ୍ଲିକ୍ କରିବେ, ଯେନ୍ତାକି ମୁଇଁ ଆଗକେ ବନବାର ଭ୍ଲଗ୍ମାନଙ୍କ ନୋଟିଫିକେସନ୍ ଆପଣମାନଙ୍କ ପାଖକେ ଯିବା ଆର୍ ଆପଣମାନେ ଦେଖିପାରିବେ ଆର୍ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ବି ଟିକେ ସେୟାର କରିନେବେ। ତ ଫ୍ରେଣ୍ଡସ୍ ମାନେ, ଆଜିର ଭ୍ଲଗ୍ ମୁଇଁ ଏତ୍କିରେ ରଖୁଛେଁ। ଆମେ ଫେର୍ ଭେଟ୍ ପଡ଼ମା ଆଉ ଗୋଟେ ନୂଆ ଭ୍ଲଗ୍ରେ। ତ ହେତେବେଲେ ଲାଗି ମୁଇଁ ରହୁଛେଁ। ଆର୍ ଆଜି ରେସିପିଟା କେନ୍ତା ଲାଗଲା ଯେ କମେଣ୍ଟ କରବା ଲାଗି ନାଇଁ ପାସରିବେ। ତ ଫ୍ରେଣ୍ଡ, ରହୁଛେଁ, ନମସ୍କାର, ବାଏ ବାଏ।